ହାଏ ଦୋସ୍ତ, ମୁଇଁ କଳାହାଣ୍ଡିଆ ପିଲା। ଆଜି ହଉଛେ ବାହୁଡ଼ା ଯାତ୍ରା, ଆର୍ ସବୁ ଲୋକକେ ବାହୁଡ଼ା ଯାତ୍ରା ହାର୍ଦ୍ଦିକ ଅଭିନନ୍ଦନ। ଅଭିନନ୍ଦନ, ଅଭିନନ୍ଦନ, ଅଭିନନ୍ଦନ। ଆଜି ଆମର୍ ଗାଁର ଦେବାଦେବୀ ମିଶିକରି ମାଉସୀ ଘରକେ ଭଗବାନକେ ଆନି ହେବେ। ଆନି ଯିବେ, ସରି, ଆନି ଯିବେ। ଆନି ହେବେ। ଏନେ ଆମର୍ ପଢ଼ା ନାଇଁ ନା? ଆନି ହେବେ, ହଏ। ଦେଖାମି, ପୁରା ଖାତରନାକ ହେସି ହୋ, ଦେବୀ ଦେବତା ନାଚା ଡେଗା କରବେ, ରଥ ନ ବସବେ। କାଣା ଭାବୁଛ? ପାନ୍ ଖେଇଛୁ? ପାନ୍ ଖେଇଛୁ। ଆଜି ଆଗର୍ ନୁ ଖେଇ ଦେଇଛୁ ନା? ଆଜି ଆଗର୍ ନୁ ଖେଇ ଦେଇଛୁ। ପୁଡ଼ିଆ ନିକେ ଘୋଡ଼ାଖୁନ୍ ନିସେ, ଘୋଡ଼ାଖୁନ୍ ନିସେ ପାନ୍ ହେ। ଆଗର୍ ନୁ ଖେଇ ଦେଇଛୁ ନା? ଭିଡିଓ କେ ଦେଖୁଥିବ, ପୁରା ଖାତରନାକ ଭିଡିଓ ହେବା। ପୁରା ଝାକାସ୍ ଭିଡିଓ। ଗୋଟେ ଥର ଦେଖଲା ବେଲେ ସବୁବେଲେ ୟାଦ କରବ, ଏନ୍ତି ହେସି ବୋଲି କରି। ମସ୍ତ ହେସି, ଆମର୍ ଗାଁ ବାହୁଡ଼ା ଯାତ୍ରା ପୁରା ଏକ ନମ୍ବର ହେସି, ଦେଖି। ଖାଲି ଦେଖୁଥିବ ତମ ମାନେ। ହଏ। ପାନ୍ ଖେଇଛୁ ଆରି। ଘୋଡ଼ାଖୁନ୍ ନିସେ। ଯା, କହିଦେବୁ, ଯା। ହଳଦୀ ଚଉଲ୍ କରି କରି ଲମ୍ବା ହବା। ହଳଦୀ ଚଉଲ୍, ହଳଦୀ ଚଉଲ୍ କରବାଟେ। ଏ ବାବୁ, ହଳଦୀ ପୁଡ଼ିଆ ଆଣ। କେନ୍ ବି ନି ଶୁନବାର୍ ରେ। ଯୋ କିନେ, ଆଏ ନେ। ତୁଇ ଆ, ତୁଇ ଆ। ଏ, ତୁଇ ଆ ରେ, ମୁଲିକା। ଏ, ଇ ଘରକେ ଯା ରେ। ଯା, ଏଇ ଦେ, ଦୁକାନେ ଅଛନ୍, ଯା। ଏ, ଦେ, ଦେ, ଦେ। ଏ, ଦେ, ଦେ, ଦେ। ଏଇ, ଏନେ, ଏନେ। ଫାଲତୁ କଥା ନି ମାନବାର୍। ଯା, ଇ ଦୁକାନ ନା ଯା। ହଳଦୀ ମାଗି ଆନବୁ, ହଳଦୀ ପୁଡ଼ିଆ। ଯା, ତ କବୁ ଯା। ତ ଗାଇସ୍, ଆସୁଛନ୍ ମା ମାନେ। ମୁଇଁ ଭିଡିଓ କରତେ ବେଲେ କାମ ହେନେ ମା ମାନେ ପାଖେ ଆସିଲେ ଦେଖୁଛି କେନ୍ତା। ଦେଖ। ମା ମାନେ ଆସନ୍। ମଣି ବେଲତେ ହେଲା ଇଆଡ଼େ। ମଣି ବେଲତେ, କଲରଗୁଡ଼ା ମଣି ବେଲତେ। ନାଇଁ, ଆମର ଗାଁ ମଣି। ନାଇଁ ଥି ବୋଲେ ଲାଗୁଛେ। ପହେଲା ତ ନାଇଁ ଥି, ଭାଗଲା କଲରଗୁଡ଼ାରେ ଥିଲା ନା ଗୋଟେ। ଓଏ, ସେକେଣ୍ଡ ଥର ନାଇଁ ଥିଲା। ଓଏ, ସେକେଣ୍ଡ ଥର ନାଇଁ ଥିଲା। ବୋଲେ, ବୋଲେ, ଆରେ ଦିନ। ହେଟା ତ ବୋଲେ। ଓଡ଼ିଆ ଲୋକ୍ ଦେଖି ପାରବା କେଁ? ଏ ଗୁଟେ ଲୋକ୍ ବୋଇଲେ ନା, ନଗରୀ ସାରି ଆମର ସେ। ବନ୍ଦ ହେଲାନ, ଖୋଲି ଦଉଛି। ହଏ। କାଇଁ ଗଲେ ରେ? ଆରେ, ଆରେ, ତୁମେ ହୋଟେଲ ଫୋଟେଲ ନା କିଛି? ନି ଦେଖେ ହବା।